ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ମୁଇଁ ଗୁଟେ ପ୍ରଡ଼କ୍ଟଟେ ମଗେଇଥିଲି, ଯେନ୍ଟାକି କାଲି ଡେଲିଭର୍ ହେଲା ଏଣ୍ଡ ମୁଇଁ ତାର୍ ଅନବକ୍ସିଂ କରି ସାରିଲିନ। ଏବେ ମୁଇଁ ଆପଣମାନଙ୍କୁ ତାର୍ ରିଭ୍ୟୁଟା ଦେମି, ପ୍ରଡ଼କ୍ଟଟା କେନ୍ତା କାମ୍ ଦଉଛେ, କାଣା, ଆଉ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ତ ଆପଣମାନେ ବି ସେଟା ମଗେଇ ପାରବେ। ଚାଲୁନ୍ ଦେଖମା। ଦେଖୁନ୍, ଏଟା ଅନବକ୍ସିଂ ଟାଇମ୍ର କ୍ଲିପ୍ ହେ। ଆଗରୁ ଅନବକ୍ସ କରିଥିଲି, ବଟ୍ ଡିଟେଲ୍ସରେ ମୁଇଁ ଆପଣଙ୍କୁ ପରେ ଟିକେ ଦେଖାମି। ଦେଖୁନ୍, ଏଟା ହଉଛେ ଇଲେକ୍ଟ୍ରିକ୍ ବଡି ମସାଜର। ଏବେ ମୁଇଁ ଅନ୍ କଲି, ରାଇଟ୍ ସାଇଡ଼୍ ରୋଟେଟ୍ କରିକିନା ଏବେ ଚାଲଲା। ହେନ ମୁଇଁ ଫ୍ଲାଟ୍ ମସାଜ ହେଡ୍ ଲଗେଇଛେଁ, ଆଉ ଯେନ୍ଟାକି ଆମର୍ ଫେସ୍ ମସାଜ, ଏବଡୋମିନାଲ୍ ମସାଜରେ ୟୁଜ୍ ହେସି। ଏବେ ମୁଇଁ ଲେଫ୍ଟ ସାଇଡ଼୍କେ ରୋଟେଟ୍ କରିକରି ଅଫ୍ କରିଦେଲି। ଦେଖୁନ୍, ଏଟା ଇ ବ୍ଲାକ୍ କଲର୍ରେ ଲେଖା ହେଇଛେ ଓପନ୍ ଆଉ କ୍ଲୋଜ୍। ଆପଣ ସେଟାକେ ଜେଣ୍ଟଲି ରୋଟେଟ୍ କରବେ ତ ସେଟା ଖୁଲବା। ଆଉ ଉପରେ ଯେନ୍ ନେଟ୍ ଲାଇକ୍ ଷ୍ଟ୍ରକ୍ଚର୍ ଅଛେ, ସେଟା ହଉଛେ ମେଶ୍ କଭର୍। ସେଟା ଆମର୍ ମସାଜ କଲା ଟାଇମ୍ରେ ହେୟାର ଡ୍ୟାମେଜ୍କେ ପ୍ରିଭେଣ୍ଟ କରସି। ଏଟା ଗୁଟେ ହାତେ ଖୁଲୁଛେଁ, ଖୁଲି ନାଇଁ ହେବାର୍, ଆପଣ ଦୁଇ ହାତେ ହେଟାକେ ଖୁଲବେ। ଆଉ ଇତାର୍ ସାଙ୍ଗେ ଆମର୍ ତିନିଟା ମାନେ ମସାଜ ହେଡ୍ ଫ୍ରି ଦେଇଥିସି, ସେଟା ବି ଆପଣମାନକେ ଦେଖାମି। ଇଟା ଦେଖୁନ୍, ଇଟା ୱେଭି ମସାଜ ହେଡ୍, ଯେନ୍ଟାକି ଆପଣଙ୍କର ଏକ୍ୟୁପଙ୍କଚର ଆଉ ଡିପ୍ ଟିସୁ ମସାଜ ଲାଗି ହେଲ୍ପ ହେସି। ଇଟା ହଉଛେ ବଲ୍ ମସାଜ ହେଡ୍, ଯେନ୍ଟାକି ଆପଣ ଯଦି ଏସେନ୍ସିଆଲ ଅଏଲ୍ କିଛି ଲଗେଇଥିବେ ତ ସେଟା ଫୁଲ୍ ବଡି ମସାଜରେ ହେଲ୍ପ ହେସି। ଇଟା ହଉଛେ ଡେଡ୍ ସ୍କିନ୍ ରିମୁଭାଲ୍ ହେଡ୍, ଯେନ୍ଟାକି ଇଟା କ୍ୟାଲସ୍ ରିମୁଭ୍ କରସି, ଡ୍ରାଏ ସ୍କିନ୍ ଆଉ ଫିଟ୍ ସବୁ ରିମୁଭ୍ କରସି। ଦେଖୁନ୍, ମୁଇଁ କେତେ ଇଜିଲି ନିଜର୍ ବ୍ୟାକ୍ ମସାଜ କରିପାରୁଛେଁ, ହେଥିଲାଗି ଇଟା ଭଲ୍ ଲାଗ୍ସି। ଆପଣ ଚେଞ୍ଜ କରିପାରବେ ତାର୍ ଇଣ୍ଟେନ୍ସିଟି, ହାଇ ବି କରିପାରବେ, ଲୋ ବି କରିପାରବେ।